ହାଇ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to our new vlog. ଆଉ ତୁମେମାନେ କେନ୍ତା ଅଛ? I Hope କି ଭଲରେ ଥିବ। ଆମେ ଭଲରେ ଅଛୁ। ଏଇଟା ଆମେ ଆସିଲୁନ, ହେଇଗଲାନ 2-3 ଦିନ। ଆଉ ମୁଇଁ ତ ଆସବାର କିଛି ବ୍ଲଗ୍ ନି ବନେଇ। ଆଉ ଏନ୍ତା ହରବରି ଥିନୁ ଆସିଲୁ। ବାବୁକେ ବି ଥଣ୍ଡା ହେଇଥିଲା ବେଲେ ପଲେଇ ଆସିଲୁ। ଆଉ ଫେର୍ କେବେ ଯିମୁ, ଦେଖାବି ନ। ଆଉ ଚଲ, ଇଟା ଟାଇମ୍ ହେଇଗଲାନ 12:30। ଆଉ ମୁଇଁ ରାନ୍ଧି ରୁନ୍ଧା ସାରିଦେଲିନ। ତ ଚଲ, କାଁ କାଣା ରାନ୍ଧିଛେଁ ଦେଖଉଛେଁ। ନେ ଦେଖ ବାବୁକେ। କେନ୍ ଦିଖୁଛେ ଗାଧେ ନିହା। ଆଉ ବାଲ୍ ଦେଖ ତାର୍ ଷ୍ଟାଇଲ୍। ଆଉ ପଞ୍ଜାବୀ ତଡ଼କା ଖାଉଛେ ସେ। ପଞ୍ଜାବୀ ତଡ଼କା ଖାଉଛେ ବସିକରି। ରାନ୍ଧିଲିନ ପଖାଲ୍, ଏଇଟା ବାବୁ ଲାଗି ଗୁଟେ ଆଲୁ ସିଝେଇ ଦେଇଛେଁ। ଦାଏଲ୍ ଆଜି ଗୁଟେ ଅଲଗା ରାନ୍ଧିଛେଁ। ଚଲ ଦେଖଉଛେଁ। ଏଇଟା ଦେଖ, ମୁନଗା ଖଡ଼ା ଦେଇଛେଁ, ଆଲୁ ଦେଇଛେଁ ଆଉ ଡାଲମା ଟିକେ ରାନ୍ଧି ଦେଇଛେଁ। ତୁନ୍ତେ ରାନ୍ଧିଛେଁ, ବନ୍ଧାକୋବି ଭାଜି ଦେଇଛେଁ, ବିନ୍, ମଟର, ବାଇଗଣ, ଆଲୁ ଦେଇକରି। ଆଉ କିଛି ନି। ଏଟାକେ ଦେଖ, ଗାଧେ ନିହା ଆଉ ପଞ୍ଜାବୀ ତଡ଼କା ଖାଉଛେ। ଆଉ ଦେଖ, ସେ ଯେନ୍ ଧନିଆ ପତର ଦେଖେଇଥିଲି, ଏଠି ଦେଖ ଧନିଆ ଫୁଲ୍ ହେଇକରି ଧନିଆ ଫଲ୍ ବି ହେଇଗଲାନ ଆଦେ। ଆଉ ଦେଖ, ଆମେ ଭାଗିଥିଲୁ ବୋଲେ ଏଇଟା ଫେର୍ ଜଗେଇଛନ୍ ଧନିଆ ପତର ଭାଜି ଶାଗ୍, ତିନିଟା ଟବ୍ରେ ଜଗେଇଛନ୍। ଭାଜି ଶାଗ୍। ଉଠ, ଉଠ। ଇଥି ଖାଲି ଭାଜି ଶାଗ୍ ଅଛେ, ଇଥି ଭାଜି ଶାଗ୍ ଅଛେ, ଇଥି ଭାଜି ଶାଗ୍ ଗୁଟେ ଗୁଟେ ଅଛେ, ଆଉ ଧନିଆ ପତର ଅଛେ। ଏ ବାବୁଆ, ପଲିଆ, ପଲିଆ। ବାବୁ ନିହା ଗାଧେ ଗାଧବା ଏଖେନ୍। ମାସ ତ ପୁରା ଆସିଗଲାନ, ହେଇଗଲାନ, ଗରମ ବି ବହୁତ ଲାଗୁଛେ। ବେଲେ ଇଟା ଆମର ଆଜ୍ଞା ଦେଖ କାଣା ବନେଇଛନ୍ ଯେ। ସେ ଜଲ ଜିରା ଯେନ୍ ଥିସି, ସେଟା ଆମର ଦୁକାନେ ବିକସନ୍। ବେଲେ ସେଟାକେ ଏନ୍ତା ବୋତଲେ କାଟି ଦେଇଛନ୍ ଫାଲେ, ଆଉ ପାଇପ୍ ଦୁଇଟା ଦେଇକରି ଇଟା ଦେଖ ଆଇସ୍କ୍ରିମ୍ ବନେଇଛନ୍, ଜଲ ଜିରା ଆଇସ୍କ୍ରିମ୍। ଏଟାକେ ଏଖେନ୍ ମୁଇଁ ଖାଇଦେବି। କିଏ ଆଉ ଖାଇବା? ମୁଇଁ ତ ଖାଇବି। ଜଲଜିରା ଆଇସ୍କ୍ରିମ୍। ଗୁଟେ ହେଲେ ପାଇପ୍ ନି ଦିଏ, ଦେଖ, ଦୁଇଟା ପାଇପ୍ ଦିଆ ହେଇଛେ। ବାରେ କନ୍ କନେ ଯାଉଛେ ଦାଁତଟା। ରଖିଦଉଁ, ପଛେ ଖାଇବି, ବାବୁ ଦେଖିଲେ ମାଙ୍ଗବା, ତାକେ ବି ଥଣ୍ଡା ହେଇଛେ, ନି ଦିଏ। ଏଟା ନା ଥୋ ଗ୍ଲାସ୍ ଭିତରେ। ଆଉ ଆମର୍ ଘରର କାମ ଦେଖେଇଥିଲି, ଅଧା ହେଇଥିଲା। ଆଉ ଆମର୍ ଆସବାର୍ ନୁ ଫେର୍ କେତେ ହେଇଯାଇଛେ। ବାବୁ, ଇଦିଆ। ତ ଚଲ, ମୁଇଁ ଦେଖାବି ଆମର୍ ଘରର କାମ କେତେ ହେଇଛେ। ଆଉ ଆମେ ଆଇଲୁ ଆଉ ୱେରିଂ କରୁଥିଲେ, ତ ମୁଇଁ ଭିଡ଼ିଓ କ୍ଲିପ୍ କରିଛେଁ, ଦେଇଦେବି ହେଥି, ଦେଖବ। ନି ନ। ଦେଖୁନ୍, ଲାଇନ୍ ବନଉଛନ୍। ଲାଇନ୍ ଲଗଉଛନ୍। ମେଲା ହେଇଯାଇଛେ ଜାଗା। ବାପା ଗୋ। ବାପା। ଦୁକାନ। ଦୁକାନ। ମାମା। ଆମେ ଆଇଲୁ ଆଉ ଇନେ ଲଗେଇଛନ୍, ନି ଲଗେଇଥିଲେ ନ। ଆଉ ୱେରିଂ ବି ହେଇଯାଇଛେ। ଏଇନେ ଦେଖ ବୋର୍ଡ, ଇଟା କଲିଂ ବେଲ୍। ଇନେ ନିହା ଲଗାଅ। ଏଟା ଦେଖ, ୱେରିଂ କଲେ ସିଢ଼ି ମାନେ ଅଛେ। ଏଟା ୱେରିଂ ବି ହେଇଯାଇଛେ, ଲାଇଟ୍ ମାନେ ବି ଦେଖ ଜଲୁଛେ। ଏନେ ପୁରୁଣା ସୋଫା ଗୁଟେ ଅଛେ। ଏଇଟା ଗୁଟେ ବେଡରୁମ୍ ଏ। ସବୁ ରୁମ୍ ୱାରିଂ ହେଇଯାଇଛେ। ଏଇଟା ପୁରୁଣା ବଲ୍ବ, ବଲ୍ବ ନିହା ଲଗଉଁ। ଦେଖ। ତାରପରେ ଇ ବେଡରୁମ୍ ନୁ ବାହାରବ, ଇନେ ଗୁଟେ ହଲ୍ ଅଛେ। ତାର୍ ନୁ ଇ ରାଇଟ୍ ଆଡ଼େ ଅଛେ ଗୁଟେ ପୂଜା ରୁମ୍, ଛୋଟଟା। ଏଟା ଗୁଟେ ପୂଜା ରୁମ୍ ଏ। ଏନ୍ତା ଅଛେ। ଇ ଘରେ ବଲ୍ବ ନିନ, ନାଇଁ ହେଲେ ଲଗେଇ ଦେଖେଇ ଦେଇଥିତି। ଆଉ ତାର୍ ନୁ ଇଟା ଗୁଟେ ବଡ଼ ଡାଇନିଂ ହଲ୍। ତାରପରେ ପୂଜା ରୁମ୍‌ର ସାମ୍ନାଥି ଅଛେ ଯେ ଏଇଟା କିଚେନ୍। ଦେଖ ଆମର କିଚେନ୍। କଲର୍ ନିହା କରୁଁ, କରମୁ, ତାରପରେ ଇଆଡ଼େ ରହେମୁ। ଏନା ଗୁଟେ ଲାଗିଛେ ବେସିନ୍, ବର୍ତନ ଧୋଇବାର ଲାଗି। ଇଟାନେ ବି ୱାରିଂ ହେଇଛେ, ସବୁ ଘରେ ୱାରିଂ ହେଇଛେ। ଏଟା ଇନୁ ଦେଖ ରୋଡ, ସବୁ ଲୋକ୍ ବାଇକ୍ କେ ଦେଖବ ଇନୁ, ଯେ କୁନୁ ଆଏବା ତାକେ ବି ଦେଖି ପାରବ। ଲଗେଇ ଦଉ। ଏଇଟା ଆମର ନୂଆ କିଚେନ୍। ଏନା କିଲୋ ଇକୋ ସାଉଣ୍ଡ ଆଏସି କି ନି ବେଲେ ଏନେ କିଲା। ଏନେ ବି ବୋର୍ଡ ଲାଗିଛେ, ଏନେ ବି ବୋର୍ଡ ଲାଗିଛେ, ଏନେ ଫ୍ରିଜ୍ ଫୁର୍ଜା ରହେବା। ତାରପରେ ଦେଖ ସେ ସାମ୍ନାଟା ପୂଜା ଘର, ଇଆଡ଼େ ସିଢ଼ି। ଏଟା ସିଢ଼ି ଏ। ସିଢ଼ି ଦେଖ ଡବଲ ଲାଗିଛେ, ଗୁଟେ ତଲେ ହ୍ୱାଇଟ୍, ଉପରେ ବ୍ଲାକ୍। ଏନ୍ତା ଲାଗିଛେ। ତ ଚଲ ମୁଇଁ ଚଘି କରି ଦେଖଉଛେ। ଏଟା ଆମର ସିଢ଼ି। ଇ ବାବା, ହେଦି ନି ଯୋ। ନି ଯୋ, ନି ଯୋ ବେଟା, ହେଦି ନି ଯୋ। ଏଇଟା ଗୋଟେ ଦେଖ ଝରକା ଅଛି, ଗ୍ଲାସର ଝରକା ଅଛି। ସିଆଡ଼େ ଆମର ଘପର ଘର ଅଛି। ଆଉ ଏଇଟା ଗୋଟେ ଛୋଟ ରୁମଟେ, ଇନେ ଷ୍ଟୋର ରୁମ୍ ଲେଖେ ସାମାନ ପତର ରହେସି। ଆଦି ଯୋଉ ଭାଗୁଛନ୍, ମୁଇଁ ଭାଗୁଛେଁ, ଚଲ୍। ଆଉ ଏଇଟା ଦେଖ, ଏଇଟା ଗୋଟେ ବେଡରୁମ୍, ସେଟା ଗୋଟେ ବେଡରୁମ୍, ସେଟା ଗୋଟେ, ଗୋଟେ ଲାଇନରେ ତିନିଟା ବେଡରୁମ୍ ଅଛି। ଏଇଟା ଦେଖ, ଏଇ ରୁମ୍ ଥି ଲାଇଟ୍ ଜଲୁଛି। ନା, ସାମାନ ଗୁରା ଅଛି ନ। ଏଇଟା ଗୋଟେ ବେଡରୁମ୍। ବେଡରୁମ୍ ମାନକେ ସବୁ ଗୁଟେ ଟାଇଲ୍ସ ଲାଗିଛେ। ଆଉ ଇ ହଲ୍ ଥି ଖାଲି ଗୁଟେ ଲାଗିଛେ। ଏଇଟା ଆମର ସିଢ଼ିର ତଲ୍। ଏଇଟା ପଛଆଡ଼େ ରାସ୍ତା ଏ, ସିଆଡ଼େ ବି ଯାଇ ପାରବାର୍ ଲାଗି ବନେଇଛନ୍। ଏଇଟା ଗୋଟେ ରାସ୍ତା, ତିନିଟା ରାସ୍ତା ଅଛି। ଏଇଟା ଗୋଟେ ବି ରୁମ୍। ଆଉ ଏଇଟା ବି ରୁମ୍। ଏଇଟା ବି ରୁମ୍। ଇନେ ମୋର୍ ଶ୍ୱଶୁରର ସାମାନ ପତର ଅଛେ, ତ ଆପଣ ଷ୍ଟେସନାରୀ ଦୁକାନ ଦେଇଛନ୍ ବୋଲେ ତାଙ୍କର ଦେଖ ସାବୁନ ଡବା କେତେ ଅଛେ, ବେଗ୍ ବି ବିକସନ୍ ବସ୍। ଏଇଟା ଦେଖ, ଯାହାର ମୁଡ଼େ ଉଖେନ୍ ଅଛେ, ଇ ତେଲ୍ ଲଗାବ, ଛାଡ଼ି ଯିସି ଉଖେନ୍। ତାଙ୍କର ନେ ଅଛେ, ବିକସନ୍। ଆରେ ଦେଖ, ବଚି ଯାଇଛେ, ଏଇଟା ରିଟର୍ନ କରବେ। ଆଉ ଏନ୍ତା ରହେଲା ଆମର୍ ଘର୍। ଆଉ ଫେର୍ କି ବନାବେ, କିଛି କିଛି କଲର୍ କରବେ, ଇନେ ଫେର୍ ସେ ସିଙ୍କ ଲଗାବେ, ତ ମୁଇଁ ଦେଖାବି। ଇନେ ସିଙ୍କ କର ଲଗାମୁ ହାତ୍ ଧୋଇବାର୍ ଲାଗି। ଏଟା ଗୁଟେ ରାସ୍ତା ଏ, ଏଦି ଆମର୍ ଦୁକାନ ଅଛେ, ଦିନ ଛେକି ଦେଇଛୁ। ବାବୁ ସିଆଡ଼େ ଦୁକାନ ଦି ଭାଗଲା, ତାକେ ଆନବି ଗଧାବି। ଆଉ ବାବା, ଓଇ। ମତେ ନନା ଦିଅ ହୋ। ହନୁ ନିଅ କହୁଛି। କାଁ କରୁଛ ବାବା? ଚାଲ। ଏଟା ଦେଖ। ନାଇଁ। ସବୁ ଜାଲ, ଦୁଇଟା ଜାଲ। ଏଟା ବବା କାମ କରୁଛନ୍। ଏଟା ଗୁଟେ ସିଙ୍କ ଏ, ହାତ୍ ଧୁଇବାରଟା ଆନିଛନ୍ ଆଜ୍। ଭିଡିଓଟା ଏତେ ହିଁ ଥିଲା। ଭଲ୍ ଲାଗଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଫିର୍ ଭେଟ୍ ହେମା ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ। ଟାଟା, ବାଏ ବାଏ। ଆଡ଼େ ଦୁକାନେ ବ୍ରଶ୍ କରିଥିଲା, ମୁଡ଼ି ଦେଇଥିଲା, ଏଟା ଆନିକି ଗଲି। ହେତେ ଯାଇଥିଲି ବିଲେ ଆନି ଆସଲି କହ।